ଜୟ ମା ଦୁର୍ଗା, ଜୟ ମା ସମଲେଇ। ଏମ୍ କେ ଏମ୍ ରନ୍ଧାଘରକେ ମୁଇଁ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଆଜି ଆମେ ବନାମା ସୁଜି ମଣ୍ଡା। ଆଉ ହେଥିର୍ ଲାଗି ମୁଇଁ ଇଟା ନେଇଯାଇଛେଁ ଅଧା କେଜି ସୁଜି, ଯେନ୍ଟାକି ପାତଲା ଦାନାବାଲା ସୁଜି ଏ। ଆଉ ଆପଣମାନେ ଚାହିଁଲେ ମୋଟା ଦାନାବାଲା ସୁଜି ବି ନେଇପାରବେ। ଆଉ ଏଇଟା ଦୁଇଟା ନଡ଼ିଆ, ରିଫାଇନ୍ ତେଲ ଟିକେ, ପାନମୁହୁରି ଟିକେ ଆଉ ସ୍ୱାଦ ଅନୁସାରେ ନୁନ୍ ଟିକେ। ତ ଚାଲୁନ୍, ଏବେ ଆମେ ଷ୍ଟାର୍ଟ କର୍ମା। ଏଖାନ ସୁଜିକେ ମୁଇଁ ଗୋଟେ ପ୍ଲେଟ୍ରେ ରଖିଦେଲି ଆଉ ଯେନ୍ ଜାଗାରେ ମୁଇଁ ସୁଜିକେ ମାପ କରିଥିଲି, ସେଥିରେ ମୁଇଁ ଏଖାନ ଦେଢ଼ ଗୁନା ପାଏନ୍ ଏଖାନ ମୁଇଁ ଦେଇଦେବି। ଆପଣମାନେ ଚାହିଁଲେ ଏଇଟା ଗିନାରେ ବି ମାପ କରିକିନା ଦେଇପାରିବେ। ଆଉ ଯଦି ଆପଣମାନେ ବଡ଼ ଦାନାବାଲା ସୁଜି ନେଉଛନ୍, ତ ପୁରା 2 ଗୁନା ପାଏନ୍ ୟୁଜ୍ କରିବେ। ଏଇଟା ମୁଇଁ ପାନିକେ ଦେଇଦେଲି। ଆଉ ଏଇଟା ମୁଇଁ ତିନିଟା ଗୁଡ଼ ନେଇଛେଁ। ଆଉ ଦୁଇଟା ଗୁଡ଼କେ ମୁଇଁ ଇ ସୁଜି ଘାଟଲା ବେଲେ ଦେବି ଆଉ ଗୁଟେ ଗୁଡ଼କେ ନଡ଼ିଆ ପୁର ବନାଲା ବେଲେ ଦେବି। ଆଉ ଏଇଟା ଦେଖୁନ୍, ଦୁହି ଗୁଡ଼କେ ମୁଇଁ ଏଇଟା ଠେସି ଦେଇଛେଁ ହେମଦସ୍ତାରେ। ଆଉ ଏଖେନ୍ ଏଇଟାକେ ଆମେ ବଏଲ୍ ହେବାର୍ ଲାଗି ଛାଡ଼ିଦେମା। ଆଉ ଏଖେନ୍ ଟିକେ ଏଇଥି ନୁନ୍ ଦେଇଦେମା, ଏଇଟା ଟିକେ ଘାଣ୍ଟି ଦେମା। ଦେଖୁନ୍, ଗୁଡ଼ଟା ପୁରା ପାନିରେ ମିଶିଗଲାନ ଆଉ ଏଇଟା ବଏଲ୍ ହେଇଗଲାନ। ଏଖେନ୍ ଆମେ ଏଇଥି ପକେଇଦେମା ତେଲ 2 ଚାମଚ। ଆପଣମାନେ ଚାହିଁଲେ ଘି ଫି ୟୁଜ୍ କରିବେ। ଆଉ ମଣ୍ଡା ପିଠା ତ ଆମର ଓଡ଼ିଆ ଘରର ସବୁ ପୂଜା ପାଠ, ପର୍ବପର୍ବାଣୀରେ ବନୁ ହିଁ ଥିସି। ତ କିଏ କିଏ ଘିରେ ବି ମଣ୍ଡା ପିଠା ବନାସନ୍, ଏଥିଲାଗି ଘି ବି ୟୁଜ୍ କରିପାରିବେ। ମୁଇଁ ତେଲ 2 ଚାମଚ ଦେଲି, ପାନମୁହୁରିଟା ଦେଇଦେଲି। ଆଉ ଏଖେନ୍ ଦେଖୁନ୍, ସେଟା ଫୁଟିଗଲା ପରେ ଧୀରେ ଧୀରେ ଏଇଟା ସୁଜିକେ ଦେଇ ଦଉଛେଁ। ଆଉ ସୁଜି ପକଉଥିବେ ଆଉ ଭଲ୍ କରି ଏଇଟା ବୁଲେଇ ବୁଲେଇକିରି ଘାଣ୍ଟି ଲାଗୁଥିସି। ଏଇଟା ଦେଖୁନ୍, ପାନିଟା ଟିକେ ବାଗିରି ଶୁଖିଗଲାନ। ଏଖେନ୍ ଆମେ ଏଇଟା ଗ୍ୟାସ୍କେ ଟିକେ ସ୍ଲୋ କରିଦେମା ଆଉ ତାକେ ସିଝବାର୍ ଲାଗି ଛାଡ଼ିଦେମା। ମଝି ମଝିରେ ଘାଣ୍ଟୁଥିବେ, ନାହେଲେ ଏଇଟା ମଝିରେ ଲଟକି ଯିସି। ମୁଇଁ ତ ଗୋଟେ ପାତଲା କଢ଼େଇ, ଏଇଟା ତସଲାଟେ ନେଇଛେଁ, ଏଥିଲାଗି ମୋତେ ଘାଟବାର୍ ଲାଗି ପଡ଼ୁଛେ। ଆପଣମାନେ ଯଦି ଟିକେ ମୋଟା କଢ଼େଇରେ କରୁଥିବେ, ତ ଟିକେ ଛାଡ଼ି ଛାଡ଼ି ଘାଣ୍ଟଲେ ବି ଚଲବା। ଆଉ ଏଖେନ୍ ଆମେ ଏଇଟା ନଡ଼ିଆକେ ଛୋଟ ଛୋଟ କରି କାଟିଦେମା। ଆପଣମାନେ ଚାହିଁଲେ ତାର ଛାଲିକି ଛଡ଼େଇ କରି ଫେର୍ ଗ୍ରାଇଣ୍ଡିଙ୍ଗ କରିପାରିବେ। ଆଉ ଛାଲି ଛଡ଼ାଲେ କାଣା କି ହ୍ୱାଇଟ୍ ଦିଶି ଆଉ ଭଲ୍ ଦେଖାଯିସି, କିନ୍ତୁ ଏନ୍ତା ବି କରଲେ ଚଲବା। ଏଇଟା ଦେଖୁନ୍, ସେଟା ପୁରା ବଢ଼ିଆ ଥଣ୍ଡା ହେଇଗଲାନ। ଏଖେନ୍ ଆମେ ଏଇଟା ନଡ଼ିଆର ପୁରକେ ବନାମା। ତ ଏଥିର୍ଲାଗି ମୁଇଁ ଯେନ୍ ଆଉ ଗୋଟେ ଗୁଡ଼ ରଖିଥିଲି, ହେଟାକେ ବି ଏଖେନ୍ ଠେସିକରି ଏଇଟା ଛୋଟ ଛୋଟ ଖଣ କରିଦେଇଛେଁ। ଏଖେନ୍ କଢ଼େଇରେ ପକେଇଦେମା, ଟିକେ ଘାଣ୍ଟମା ସେଟାକେ। ଗୁଡ଼କେ ନି ଲାଗ୍ବା ବୋଲି 2-3 ଚାମଚ ସେଥି ପାଏନ୍ ଦେଇଦେମା। ଆଉ ଗୁଡ଼ଟା ପୁରା ପାନି ସାଙ୍ଗେ ମିଶିକରି ଟିକେ ପାଗ ବନଲା ଲେଖେ ହେଇଯିବା। ଆଉ ଏଖେନ୍ ଆମେ ଏଇଟା ମୁଇଁ ପକେଇ ଦଉଛେଁ ଗୁଲମିର୍ଚା ଗୁଣା ଟିକେ ଆଉ ଇଲାଚି ଦୁଇ ଚାରିଟା ମୁଇଁ ଠେସି ଦେଇଛେଁ, ଭଲ୍ କରି ମହକବା କହିକରି। ତାରପରେ ସେ ନଡ଼ିଆ ଯେନ୍ କୁରା ହେଇଥିଲା, ହେଟାକେ ସେଠି ପକେଇ କରି ପାଗମା। ଆଉ ମୁଇଁ ଏଇଟା ଗୁଡ଼ରେ ପୁରଟା ବନଉଛେଁ, ଆପଣମାନେ ଚିନିରେ ବି ବନେଇ ପାରବେ। ଭଲ୍ କରି ଗୁଡ଼ଟା ସେଠି ମିଶିଗଲା ଆଉ ଟିକେ ଶୁଖା ହେବାର୍ ତ କେନ୍ତା ଘାଣ୍ଟମା। ମାନେ ମୁଇଁ ଦୁଇଟା ନଡ଼ିଆ ନେଇଛେଁ ବେଲେ ଗୁଟେ ଗୁଡ଼ ନେଇଛେଁ। ବେଶୀ ଗୁଡ଼ ନେଇଦେଲେ ଫେର୍ ପଚ ପଚ ହେଇକିରି, ମାନେ ପାନି ପାନି ହେଇଯିବା, ତ ମଣ୍ଡା ପିଠାରୁ ବାହାରି ଯିବା। ଦୁଇଟା ଦୁଇଟା ନଡ଼ିଆରେ ଗୁଟେ ଗୁଡ଼ଟା ବଢ଼ିଆ ପରଫେକ୍ଟ ହେଇଛେ। ଆଉ ଏଇଟା ଦେଖୁନ୍, ସେଟା ଥଣ୍ଡା ହେଇଗଲାନ। ଏଖେନ୍ ଆମେ ଏଇଥିରେ ଟିକେ ତେଲ ଦେଇକରି ଚିଟକି ଦେମା। କିଏ କିଏ ପାନି ହାତ ହେଇକିରି ଫେର୍ ଚିଟକିସନ୍, ଆଉ ଯଦି ତେଲ ନି ଦଉଥିବେ, ହାତ ତେଲ ହାତ ହେଇକିରି ହେଲେ ଚିଟକି ପାରବେ। ଏଇଟା ମୁଇଁ ଦେଖୁନ୍, ଭଲ୍ କରି ଏଇଟା ଚିଟକି ଦେଲି ଆଉ ବଢ଼ିଆ ସଫ୍ଟ ହେଇଗଲା। ଟିକେ ଥଣ୍ଡା ହେଇଗଲେ ଏଇଟା ବନାବାର୍ ଲାଗି ଚେଷ୍ଟା କରବେ। ଏଇଟା ମୁଇଁ ଗଢ଼ୁଛେଁ। ସମସ୍ତେ ତ ମଣ୍ଡା ପିଠା ଗଢ଼ି ହିଁ ଜାନୁଥିବେ ଓଡ଼ିଆମାନେ, କିନ୍ତୁ ମୁଇଁ ଦୁଇ ତିନିଟା ଗଢ଼ିକିରି ଦେଖେଇ ଦଉଛେଁ। ମଣ୍ଡା ପିଠାକେ ବହୁତ ପ୍ରକାରର ବନାସନ୍। କିଏ ଚେପ୍ଟା, କିଏ ଗୋଲ, କିଏ କାନମଡ଼ା ଆଉ କିଏ କିଏ ସେ ପୁର ଭରିକିନା କାକରା ଟାଇପ୍ର ବି ବନାସନ୍। ଯେତ୍କି ନରମ ଥିବା, ହେତ୍କି ଟେଷ୍ଟି ବି ଲାଗ୍ସି। ଆଉ ଯଦି ସୁଜିକେ ଘାଣ୍ଟଲା ବେଲେ ଯଦି ଆପଣମାନେ ହାର୍ଡ଼ କରି ଦଉଛନ୍, ତ ଖାଇବାର୍ ଲାଗି ମଜା ନାଇଁ ଲାଗେ। ଆଉ ମୁଁ ଏଇଟା ଦୁଇଟା ମଣ୍ଡା ପିଠା ଏଇଟା ଗଢ଼ିଦେଲି। ଇ ପ୍ରକାରରେ ଆପଣମାନେ ଏନ୍ତା ଗଢ଼ବେ। ଆଉ ଦେଖୁନ୍, ଏଖେନ୍ ମୁଇଁ ଏଇଟା ଏକ ଦୁଇ ଥାଲି ଗଢ଼ି ଦେଇଛେଁ। ତ ଚାଲୁନ୍, ଏଖେନ୍ ଛାନମା। ତେଲଟା ଦେଖୁନ୍, ଟିକେ ଟିକେ ଗରମ ହେଇଗଲାନ। ଏଖେନ୍ ଆମେ ଆମେ ମଣ୍ଡା ପିଠାକେ ଗରମ ତେଲରେ ପକାମା। ଆଉ ବେଶୀ କଞ୍ଚା ତେଲ, ମାନେ ଗରମ ନି ହେଇଥିବା, ଆଉ ନି ପକାବେ, କାହିଁକି ମଣ୍ଡା ପିଠା ଗୁଡ଼ା ଫାଟିଯିବା, ତାର ପୁର ଗୁଡ଼ା ସବୁ ତେଲରେ ବାହାରିଯିବା। ଆଉ ଏଖେନ୍ ଗୁଟେ ଫାଲଟା ଏଇଟା ଲାଲ ଲାଲ ହେଇଗଲାନ ବେଲେ ମୁଁ ଏଇଟା ଉଲ୍ଟେଇ ଦଉଛେ। ଆଉ ଭଲ କରି ଲାଲ ହେଇଗଲା ପରେ ଆମେ ବାହାର କରିଦେମା ଆଉ ଆମର ମଣ୍ଡା ପିଠା ରେଡ଼ି ହେଇଯିବା। ଆଉ ଆପଣମାନକେ ଯଦି ମୋର ଭିଡ଼ିଓଟା ଭଲ ଲାଗିଛେ, ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। Thank you. ଦେଖୁନ୍, ଏଇଟା କେତେ ସୁନ୍ଦର ଲାଲ ହେଇଯାଇଛି ଆଉ ବହୁତ ସୁନ୍ଦର ଦେଖାଯାଉଛି, ଦେଖିପାରୁଥିବେ। ମୋର ମଣ୍ଡା ପିଠା ରେଡ଼ି ହେଇଗଲା।